ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ। ଦେଖୁନ୍, ଇ ଭିଡିଓରେ ଆମେ ଜାନମା, ଡାଲୁଆ ଧାନ ଯଦି ଆମେ ଚାଷ କରୁଛୁଁ, ସେନେ ଘାସ ମରା ଦେବାର ନିହାତି ଦରକାର ହେ, ହର୍ବିସାଇଡ୍ ଯେନ୍ଟା ବୋଲିକିରି କୁହାହଉଛେ। ଆର୍ ଦେଖୁନ୍, ଯଦି ଆମେ ହର୍ବିସାଇଡ୍ କିଛି ନେଇ ଦେମା ବୋଇଲେ ଆଗକେ କେତେ କେତେ ପୁରା ଘାସ ଲଟା ହେଇକିରି ଧାନ ସବୁକେ ଚାପି ଦେବା। ସେଥିର୍ଲାଗି କେନ୍ କେନ୍ ହର୍ବିସାଇଡ୍, କେନ୍ କେନ୍ ଘାସ ମରା ଡାଲୁଆ ଧାନରେ ଆମେ ଦେବାରଟା ବଢ଼ିଆ ହେବା, କେନ୍ ସମିଆକେ ଦେମା, କେତେ ଲେଖାନ୍ ଦେମା, ଆଜିର ଭିଡିଓରେ ପୁରା ଡିଟେଲ୍ ସବୁ ଜାନମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ଆସୁନ୍, କମ୍ ସମିଆର ଗୁଟେ ଭିଡିଓ ଭିତରେ ଆମେ ସବୁ ଜାନିଯିମା ଇମ୍ପୋର୍ଟାଣ୍ଟ ମାନେ ସବୁ କାଣା ଅଛେ। ଆସୁନ୍, ଭିଡିଓଟାକେ ଷ୍ଟାର୍ଟ କର୍ମା। ଦର୍ଶକ ବନ୍ଧୁ, ପ୍ରାୟତଃ ଡାଲୁଆ ଧାନରେ ସବୁ ଚାଷୀ ଭାଇମାନେ ପହ୍ଲା ପକାଲା ପରେ ସେଟାକେ ରୁଆ ଫର୍ମେଟ୍ରେ ଚାଷ ସବୁ କରିଥିସନ୍। କାଁ ଭା କମ୍ ଜାଗାରେ ଚାଷୀ ଭାଇମାନେ ବୁନା ଫର୍ମେଟ୍ କରିଥିସନ୍। ବେଶୀ କରି ଚାଷୀ ଭାଇମାନେ ସବୁ ରୁଆ କାମଟା କରିଥିସନ୍ ଆର୍ ରୁଆରେ ହିଁ ସବୁବେଲେ ଅଧିକ ସବୁ ଧାନ ହେଇଥିସି। ଦେଖୁନ୍, ଯେନ୍ ସମିଆକେ ଚାଷୀ ଭାଇମାନେ କାଦୋ ସବୁ ପ୍ରସ୍ତୁତି କରିଦେଲେ, ତାପରେ ପହ୍ଲା ଯେତେବେଲେ ଆମେ ରୁଇ ଦେଲା, ତାର୍ ପରେ ଆମେ ଏଥର କମ୍ ସମିଆ ଭିତରେ ଜଲ୍ଦି ଆମେ ଘାସ ମରା ଉଷୋ ମାନେ ବ୍ୟବହାର କରିପାରମା। ପହଲା ଦେଖୁନ୍, ପାଇରାଜୋସଲଫୁରାନ୍ ମିଥାଇଲ୍ 10% WPର ଇଟାକେ ଦିଆଯାଏସି। ଇଥିର ବହୁତ ବଢ଼ିଆ ତା ମାନେ ଆସୁଛେ, ଯେନ୍ଟା କି EPLର ସାଥିକେ ଇଟା ଚାଷୀ ଭାଇ ଦେଇପାରବେ। ଆର୍ ସାଥିଟା ପ୍ରାୟ ସବୁଆଡ଼େ ପରିଚିତ ହେ। ଇଟା ବୁନାରେ ବି ଦିଆଯାଇ ପାରସି, ରୁଆରେ ବି ଦିଆଯାଇ ପାରବା। ରୁଆର 2-3 ଦିନ ଭିତରେ ଇଟାକେ ଦିଆଯାଇ ପାରବା, ଆରାମସେ ଦେଇପାରବେ। ଗୁଟେ ଏକରେ 80 ଗ୍ରାମ ତକ୍ ଦରକାର ହେଇଥିସି। ତାପରେ 2 ନମ୍ବର ଯଦି ଆମେ ଦେଖମା, ଆର୍ ଗୁଟେ ବଢ଼ିଆ ହର୍ବିସାଇଡ୍ ଅକ୍ସିଟ୍ରାଇଜଲ୍ 80%, ଇଟାକେ ବି ଚାଷୀ ଭାଇମାନେ ଦେଇପାରବେ। ଇଥିର୍ ଯଦି ଭଲ୍ ଇ କମ୍ପୋଜିସନରେ କେନ୍ଟା ଆସୁଛେ ବଏଲେ ଟପ୍ ଷ୍ଟାର ବୋଲିକିରି ଗୁଟେ ଉଷୋ ଆସୁଛେ। ଇଟାକେ ରୁଆର 2ରୁ 5 ଦିନ ଭିତରେ ଆମେ ଦେଇପାରମା। ରୁଇ ଦେଲେ ଦିନେ 2 ଦିନ ଗଲା, ଏଥର 5 ଦିନ ଭିତରେ ଇଟାକେ ଆମେ ଦେଇପାରମା। ଟପ୍ ଷ୍ଟାର ଇଟା ଗୁଟେ ଏକରରେ 40 ଗ୍ରାମ ସବୁ ଦରକାର ପଡ଼ିଥିସି। ଆର୍ ଦେଖୁନ୍, ଇଟାକେ ଆମେ ସିଧା 150 ଲିଟର ପାନିରେ ବି ମିଶେଇକରି ଆମେ ଝିଟି ପାରମା, ନାଇଁ ହେଲେ ଆମେ ବାଲିରେ ବି ମିଶେଇକରି ଆମେ ଝିଟି ପାରମା। 20 କେଜି ଖଣ୍ଡେ ବାଲି ଯଦି ହେଲା ବଏଲେ ସେଥି ଆମେ ମିଶେଇକରି ଝିଟବାରଟା ବି ବଢ଼ିଆ ହେଇପାରବା। ଆର୍ ଗୁଟେ ଦେଖୁନ୍, ବଡ଼ ବଡ଼ ପତର ମାନକେ ସବକେ ଟୁଲି, ସୁଆଁ, ଦୁବ୍, ଗଞ୍ଜା ଇ ସବୁକେ ମାରବାର୍ ଲାଗି ରିଫିଟ୍ ପ୍ଲସ୍, ଇଟାକେ ରୁଆର 3ରୁ 5 ଦିନ ଭିତରେ ଇଟାକେ ଦିଆଯାଇ ପାରବା। ଗୁଟେ ଏକରରେ ଆମର 600 ml ସବୁ ଦରକାର ହଉଛେ। ଆପଣ 600 ml ଯଦି ହେଲା ବଏଲେ ଇଟା ଆରାମସେ ଆପଣ ଗୁଟେ ଏକରର ଇଟା ତାର ହିସାବ ଇଟାକେ ଆପଣ ଦେଇପାରବେ। ଇତାର ବାହାରେ ଦେଖୁନ୍ ନମିନି ଗୋଲ୍ଡ, ନମିନି ଗୋଲ୍ଡକେ ଧରୁନ୍ ଆପଣ ରୁଆ ସାରିଗଲା, ବନେ ଦିନ ହେଇଗଲା, ମାନେ 20ରୁ 22 ଦିନ ଯଦି ହେଇଗଲାନ, ସେ ଜାଗାରେ ଆପଣ ନମିନି ଗୋଲ୍ଡ ଦେଇପାରବେ। ନାଇହେଲେ ଦେଖୁନ୍, 10-15 ଦିନ ଯଦି ଆପଣ ହେଇଯାଇଛେ ବଏଲେ ଗୁଟେ ଏକରରେ ଆମେ 90 ଗ୍ରାମ ଖଣ୍ଡେ କାଉନସିଲ୍ ଦେଇପାରମା। ଇଟା 10-15 ଦିନ ପରେ ତା ମାନେ ଯଦି ଆପଣ ଦଉଥିଲେ ଆପଣ କାଉନସିଲ୍ ଦେବେ। ଆଉ ଯଦି ମାନେ 20ରୁ ଅଧିକ ଦିନ ହେଲାନ, 25ରୁ 30 ଦିନ ହେଇଗଲାନ ବଏଲେ ସେ ଜାଗାରେ ଆପଣ ନମିନି ଗୋଲ୍ଡକେ ଦେଇପାରବେ। ଏନ୍ତା ତା ମାନେ ଖୁବଟେ ସବୁ ହର୍ବିସାଇଡ୍ ମାନେ ଅଛେ, ଯେନ୍ଟା କି ଚାଷୀ ଭାଇମାନେ ନିଜର ଜମିରେ ଦେଇପାରବେ। ଯଦି ରୁଆ କରୁଛନ୍ ବଏଲେ ରୁଆ ସମିଆକେ ଯେନ୍ଟା ମାନେ ଦେଇପାରବେ, ଯେନ୍ଟା କି ଆମର ପାଇରାଜୋସଲଫୁରାନ୍ ହେଲା, ତାପରେ ଅକ୍ସିଟ୍ରାଇଜଲ୍ ହେଲା, ଏ ରିଫିଟ୍ ପ୍ଲସ୍ ଗ୍ରୁପ୍ର ଇଟାକେ ଆପଣ ଦେଇପାରବେ। ରୁଇ ଯଦି ଆଗକେ ସାରିଛନ୍ ବଏଲେ ଆରଟା ମାନକେ ଆପଣ ଦେଇପାରବେ। ନିହାତି ଦୁଇ କଥା ଜାନିପାରିଥିବେ ବୋଲିକିରି ଆମର ଆଶା। ଫେର୍ ଆଗକେ କିଛି ନୂଆ କଥା ଧରିକରି ପୁଲ ଟିଭିରେ ହାଜିର ମୁଁ ଦର୍ଶକ ବନ୍ଧୁ। ଆଜିର ଭିଡିଓକେ ଏଇଠାନେ ରଖୁଛୁ। ନମସ୍କାର।